ଇଟା ଗୁଟେ ପଢ଼ ତ ଗୋ ଆଜ୍ଞା। କାଣା ଯେ ଦେଇଛନ୍? ଆମର ନଜର ଟିକେ ନାଇଁ ଦିଶୁଛେ। ଯାଇ ତ ତମେ ଟିକେ ପାଢ଼ି କରି କହେଲେ ନାଇଁ ହେତା କାଁ? ହଏ, ହଏ। ଭାଇ, ହିଆଡ଼ୁ ଆଜ୍ଞା ଟେ ଦେଲେ ଯେ। କାଁ କେ? ମାଗୋ, ତମକୁ ପେଚ୍ ପାନ୍ କରି ଢୁକେ ନାଇଁ ଦଉ କେନା ଲୋ? ନାରୀମାନଙ୍କର କୁଞ୍ଜ କେଉଁ ପତ୍ର ପରି ଦିଶେ? ହେଲା? ଦେଖା ପାଉଛ? ଅଖର ଦେଖ, ଅଖର। ଚଷମା ଛାଡ଼ିକି ଆଇଲି। ନାରୀମାନଙ୍କର କୁଞ୍ଚ କେଉଁ ପତ୍ର ପରି ଓ ଖୁସା କେଉଁ ଫୁଲ ପରି ଦିଶେ? କେଉଁ ପୁରାଣରେ ଅଛି ତାହା କହ। ହଁ। ତମେ ଯେନ୍ ଶାଢ଼ୀ ପିନ୍ଧିଛ, ଯେନ୍ କୁଞ୍ଚ ମାରିଛ, ଇଟା କେ? ଇ କୁଞ୍ଚ କେନ୍, ତାର ମାନେ ସେଟା ଲେଖିଛ। ଇ କୁଞ୍ଚଟା କେନ୍ତା ଦିଶୁଛେ ବୋଲିଛନ୍ ମାମୁ ଘରେ। ହଁ। ଆର୍ ଯେନ୍ ତମେ ଖୁସା ଯେନ୍ ଖୁସିଛ, କେନ୍ ଫୁଲ ପରି ଦିଶୁଛେ? ହେନ୍ତା ବୋଲୁଛ? ହଁ ମା। ତ ମାମୁ ଗୋ। ଯେନ୍ଟା ଜାନିଥିମା, ହଁ, ହଁ। ସେଟା ତ କହେମା ଗୋ ପିଲା। ଗୁରୁଙ୍କର ଯାହା ଜିଥିବେ ତାହା। ଯେନ୍ଟା ଯଦି ନାଇଁ ଜାନିଥିମା ବୋଲେ ଆରେ କେନୁ ଆନମା ବୋଲୁଛେ। ନାଇଁ ମା, ଏଇନାକେ ଖାଇ ଆଇଛୁ। ଆମେ ତ ନାଇଁ ଖାଇ ଆଜି। ମୁଁ ଆଗ ଆମେ ଖାଇନି ଆଜି କେନା ଲୋ। ଇଟା ଯେନ୍ ଆଜ୍ଞା ପ୍ରଶ୍ନ କରିଛନ୍, ହଁ। ଇ ଜିନିଷଟା କହେବାର୍ ପଡ଼ବା। ହେନ୍ତା କେଁ? ବୋଲେ ତମେ ନାଇଁ ଛାଡ଼ ନାଇଁ ହେଲେ? ଜଣା ପଡ଼ବା ଯେ କେନ୍ତା ଅନିଲ ରାଧା ବୋଲିକରି। ସେ ମାମୁ ଗୋ। ଓ! ତମେ ଆମ ନିଜର ଲୋକ ନାଇଁ ସେ? ଆଁ? ତମେ ଆମ ନିଜର ଲୋକ ନାଇଁ ସେ? ନାଇଁ, ମୁଇଁ ସକାଳ ପାଲେ ତମର ନିଜର ଗୋ। ମାର ଇହାଦେ ନିଜର ନି ହୋ କାଁ? ଇହାଦେ ନୁହେଁ ସେ। ମା ଗୋ, ଇହାଦେ ମୁଲେ ନି ହୋ କାଁ? ଏ ଶୁଣ ଶୁଣ ସୁଜ୍ଞଜନ ଦେଇ ମନ କନ। ଏ ଯାହା ପଚାରିଲ ଆଜ୍ଞା କର ହୋ ଶ୍ରବଣ ସୁଜ୍ଞଜନ ହେ। ଶୁଣ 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 ଦେଇ ମନ ହେ। ଯେନ୍ ଜିନିଷଟା କହୁଥିବ, ପୁରା ଆମର ଅଡିଏନ୍ସକେ ପୁରା ମାଧୁର୍ଯ୍ୟ ଲାଗୁଥିବାର ଅଛେ। ଫେଲ୍ ନାଇଁ ହେବାର ଅଛେ ରେ ମା। ସେ ମାମୁ ଗୋ, ଆରେ ଶୁଣ ଶୁଣ ସୁଜ୍ଞଜନ ଦେଇ ମନ କନ। ଶୁଣ ଶୁଣ ସୁଜ୍ଞଜନ ଦେଇ ମନ କନ। ଯାହା ପଚାରିଲ ଆଜ୍ଞା କର ହୋ ଶ୍ରବଣ ସୁଜ୍ଞଜନ ହେ। କର ଯୋଡ଼ି କରେ ନିବେଦନ ହୋ। ତ ମାମୁ ଗୋ, ତ ସେ ଆଜ୍ଞା ପଚରେଇଛନ୍ ଯେ ଆମର ନାରୀ ମାନକର ଇ କୁଞ୍ଚ କେନ୍ ପତ୍ର ଭଳିଆ ଦିଶସି ବୋଲୁଛନ୍। ହଁ। ଆର୍ ଆମେ ଯେନ୍ ଖୁସା କରସୁଁ, କେନ୍ ଫୁଲ ପରି ଦିଶସି। ହେନ୍ତା କେଁ? ହଁ, ହଁ। ତ ମାମୁ ଗୋ, ତମେ ତାଲ ପତର ଦେଖିଛ, ତାଲ ପତର? ତାଲ ପତର। ତାଲ ବଡା ଗୋ। ନାଇଁ ମା। ତମର ଗାଁ ଥି ନାଇଁ ନ? ନାଇଁ ଦେଖବାର ଗୋ। ତମର ଗାଁ ଥି ନାଇଁ ନ? କେନ୍ତା ଦିଶସି ତାଲ ପତ୍ର? ସେ ତାଲ ପତ୍ର କେ ତମେ ଟିକେ ଭଲ କରି ଦେଖବ ଗୋ ମାମୁ। କେନ୍ତା କୁଚ କୁଚ ତାର ମୂଲରୁ ପୁରା ଟିପି ତକ ଦେଖବ, ଏନ୍ତା ଥିସି। ସବୁଆଡେ କୁଚ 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 ହେଇଥିସି ନା ଲୋ। ବୋଲେ ତମେ ଯେନ୍ ଶାଢ଼ୀ ପିନ୍ଧୁଛ ନାରୀ ମାନେ, ହଁ। ସେ କୁଚ ତାଲ ପତ୍ରୀ ପରା ଦିଶେ ବୋଲ। ହଁ। ତାଲ ପତ୍ର ଭଳିଆ ଦିଶି। ଆଚ୍ଛା, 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 ମା। ତମେ ତାଲ ପତ୍ର ନାଇଁ ଦେଖି? ଓଏ ହୋଏ! ଆରେ ଆମେ ସେ ଖୁସା କରଛୁଁ ଗୋ ମାମୁ। ହଁ, ହଁ। ସେଟା ମଡ଼ା ଫୁଲ ଭଳିଆ ଦିଶି। ମଡ଼ା ଫୁଲ? ଗେଣ୍ଡୁ ଫୁଲ ଗୋ। ହଁ, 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 ମା। ହେଟା ବି ନାଇଁ ଦେଖି? ହେଁ, ଦେଖିଛେଁ ଗୋ ମା ସୁନା। ଏଁ? ଦେଖିଛ? ତ ମାମୁ ଗୋ, ନାରୀ ମାନକର କୁଞ୍ଚ ଯେ, ହଁ, ହଁ। ତାଲ ପତ୍ର ଭଳିଆ ଦିଶସି ଗୋ ମାମୁ। ଆର୍ ଆମର ଖୁସା ଯେନ୍ଟା ଯେ, ହଁ, ହଁ। ଗେଣ୍ଡୁ ଫୁଲ ଭଳିଆ ଦିଶସି। ଆଚ୍ଛା। ତ ମାମୁ ଗୋ, ଆରେ ଯାହା ଜାଣିଥିଲି ଆଜ୍ଞା କରିଲି ପ୍ରମାଣ। ଯାହା ଜାଣିଥିଲି ଆଜ୍ଞା ମାମୁଁ ଗୋ, ଏ ପିଲା ମହାପୁରୁ ନାଇଁ ଶୁନଲେ, କି ତମେ ବି ନାଇଁ ଶୁନଲ ବୋଲେ ଆମେ ଯିମୁ ନ। ଯିବ। ଆ କାଣା ସେ କରମୁ? ଆଗୋ, ଆମେ ଯାଉଛୁ ନା ଗୋ। ହଁ। ଯୁଗେ ଯୁଗେ ଜନ୍ମ ହେଲି, କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା ମତେ ଡାକସ ରାଧା ରାଧା ବୋଲି। ମୁଇଁ ରାଧିକା ମତେ ଡାକସ ରାଧା ରାଧା ବୋଲି। ଯୁଗେ ଯୁଗେ ଜନ୍ମ ହେଲି, କୃଷ୍ଣ ସଙ୍ଗେ ବିହରିଲି। ଯୁଗେ ଯୁଗେ ଜନ୍ମ ହେଲି, କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା। ହେ ମତେ ଡାକସ ରାଧା ରାଧା ବୋଲି। ତ ମାମୁଁ ଗୋ, ଯୁଗେ ଯୁଗେ ଜନ୍ମ ହେଲି, କୃଷ୍ଣ ସଙ୍ଗେ ବିହରିଲି। ଯୁଗେ ଯୁଗେ ଜନ୍ମ ହେଲି, କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା ମତେ ଡାକସ ରାଧା ରାଧା ବୋଲି। ମୁଇଁ ରାଧିକା ମତେ ଡାକସ ରାଧା ରାଧା ବୋଲି। ତ ମାମୁଁ ଗୋ, ହେ ଶ୍ରୀ ସତ୍ୟ ଯୁଗରେ ଜାନ, ମୁଇଁ ତ ଭୃଗୁ ଋଷି ଘରେ ଜନ୍ମ। ସେ ଭୃଗୁ ବରୁଣକୁ ଦେଲେ। ବରୁଣ ମତେ ପାରିଲେ। ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ମୁଇଁ ରାଧିକା ମତେ ଡାକସ ରାଧା ରାଧା ବୋଲି। ତ ମାମୁଁ ଗୋ, ପିଲା ସତ୍ୟ ଗଲା ଗୋ। ତାପରେ ଆସିଯିବା ତ୍ରେତୟା। ମଦ ମୁଦା ନାଇଁ ପିଇବାର ତ। ମଦ ପିଇଛ ବୋଲେ ବାସିରି ଦେଲେ ପଳାତୁ ବୋଲୁଛୁ। ନାଇଁ, ନାଇଁ, ମୁଇଁ ହେନ୍ତା ଦିଶୁଛେ କା କହ। ମା ଗୋ, ମାମୁଁ ଘରେ ଦା ବାଗିର ଛାଟଟା ଆର୍ କସନା ବାଗିର ବାଙ୍କଟା ଲୋ ବହୁ। ମତେ କହୁଛ ତ? ହଏ, ହଏ। ହରବର ନାଇଁ ହ। ତୋର ଆଠୁ ଚମଡ଼ା ଯେତେ ଛାଡ଼ବା ହେଲେ ସୁର ପାଇବୁ। ତ ମାମୁଁ ଗୋ, ତ ତ୍ରେତୟା ଆସବା। ହେ ତ୍ରେତୟା ଯୁଗର କାହାଣୀ। ମୋର ନନ୍ଦିନୀ। ହେ ସମୁଦ୍ରେ ଭସାଇ ଦେଲେ ମୁଇଁ ତ ପହଞ୍ଚିଲି ମିଥିଳାରେ। ଜନକ ଘରେ ରହିଲି, ନାମ ଦେଲେ ସୀତା ବୋଲି। ଜନକ ଘରେ ରହିଲି, ନାମ ଦେଲେ ସୀତା ବୋଲି। ମୁଇଁ ରାଧିକା ହେ ମତେ ଡାକସନ୍ ରାଧା, ରାଧା ବୋଲି। ତ ମାମୁଁ ଗୋ, ପିଲା ସତ୍ୟ ଗଲା, ତ୍ରେତୟା ବି ଗଲା। ହଁ, ହଁ। ଏଁ? ତାପରେ ଆସିଯିବା ଦୁଇ ଥରିଆ। ମାଇ, ଦୁଇ ଥରିଆ ବେଲେ ସେଟା କାଣା? ନି ବୁଝଲୁ? ତାର ବିଲକୁଲ ନାଇଁ ବଲ। ମା, ବିଲକୁଲ, ବିଲକୁଲ ନାଇଁ, ମୁଇଁ ମୁଲେ ନାଇଁ ବୁଝବାର୍। ବୋଲେ ଦ୍ୱାପର ଯୁଗ। ଦ୍ୱାପର ଯୁଗ। କେନ୍ତା ଗୋ ମାମୁଁ? ହଏ। ତମକେ ମତେ ପାରେ ପାରେ ଭଲ ଲାଗ୍ସି। ମତେ ଘାଲୋ। ବଡ଼ା ରେଶମି ଲାଗ୍ସି ଗୋ। ମତେ ଘା କେତେ ମୁଇଁ ଲାଗ୍ସି ପାରେ ପାରେ ବଲ ତ। ଆର ପୀରକେ ଟିକେ ଭଲ ନାଇଁ ଲାଗେ। ଗୋ। ବୋଲେ ପାରେ ପାରେ ଭଲ ଲାଗ୍ସି ଆର୍ ପାରେ ପାରେ ରେଶମି ଲାଗ୍ସି। ଟେନସନ ହେଲା ବେଲକେ ରେଶମି ନାଇଁ ଲାଗ୍ବା। ଦ୍ୱାପରେ ସୁପକ ପିତା। ମିତା ସୁପ୍ରଭା ଗର୍ଭୁ ସମ୍ଭୂତା। ଯମୁନାରେ ଦେଲେ ମେଲି। ମିତା ପଦ୍ମ ବନରେ ଲାଗିଲି। ବୃଷଭାନୁ ନେଲେ ଧରି, ନାମ ଦେଲେ ରାଧା ବୋଲି। ବୃଷଭାନୁ ନେଲେ ଧରି, ନାମ ଦେଲେ ରାଧା ବୋଲି। ମୁଇଁ ରାଧିକା। ମତେ ଡାକସନ୍ ରାଧା, ରାଧା ବୋଲି। ତ ନନି ଲୋ। ଓ କଲି ଲୋ। ଆରେ କାଣା କାଣା ବାକି ଅଛେ କାଁ ଯେ କହ ତ? ନା ଗୋ, ଆର୍ କାଣା କାଣା କୁଣକୁଣି ପାସରିଛ ବେଲେ ବୋଲେ କହନି କେଁ? ବହୁତ କିଛି ଅଛେ। ମୋର କାଣା ଅଛେ? ଆର୍ ଗୁଟେ ବାକି ଅଛେ ତ। ଆର୍ କେନ୍ଟା ରହେଲା? ସତ୍ୟ, ତ୍ରେତୟା, ଦ୍ୱାପର ପଲେଇଗଲା। ହଁ। ଏବେ ଲାଷ୍ଟ ବାଲା ଅଛେ। କେନ୍ଟା? ଏ କଲି ଯୁଗରେ ଜାଣ। କଲି। ଆର୍ କାହାକେ ଦେମି ବୋଲି କହ ତ, ଲିସାନ ବାଲା କି ତାସା ବାଲା କି କାହାକେ ଦେମି କହ? ତତେ କାହାକେ ଭରସା ପୁରୁଛେ ଦେବୁ? ମା ଗୋ, ମତେ ଇ ତୋର ଲିସାନ ବାଲାକେ ଦେଇଦେ ବାଗିର୍ ଲାଗୁଛେ। ହେଟା ନା ନେଇ ଯିବୁ। ହଁ, କାଁ ହେଲା? ଗଲା ଠସା ଦିଶୁଛେ। ହେଟା ତ ମାମୁଁ ବତରେ ପଡ଼ସି। ମରେଇ ଦେବା। ମତେ ହେନ୍ତାଟାକେ ଝିଅ ପସନ୍ଦ ଲାଗ୍ସି। ହଁ। ବୋଇଲେ କଲି ଅଛେ ବୋଲୁଛ? ହଏ, ହଏ। ହେଁ? କଲି ଆର୍ ଢୁଲିଆକେ ଦେମା ବଲିଲା। ହଏ, ଢେକୁନକୁପା ଗାଁରେ ଦେମାର୍ ଯିମା। ମତେ ବଲି ଦେବ ଗାଁ? ହଏ, ହଏ। କେନ୍ତା ଲୋକ ତ ବଲି ଦି ଦେଲା ନି ପାରଲା, ତମେ କିଏ? ମା ଗୋ, ଆମର ଦେବତା ଲାଲା କରୁଛନ୍ ଲୋ। କେବେ ଖାଲି ଡାକୁଛି, ଚିରେଇ ନି ପାର। ତ ମାମୁଁ ଗୋ, ଏ ଭୀମ ଭୋଇ କଳି ଯୁଗେ। ମୋର ତ ଜନ୍ମଟା ସ୍ନେହାନଗରେ। ମଠ ମଧ୍ୟରେ। ଦଂଶନ କରି ବିକଳିଲା କା ବିପିନ ଭାଲି ଭାଲି। ଦଂଶନ କରି ବିକଳିଲା କା ବିପିନ ଭାଲି ଭାଲି। ମୁଇଁ ରାଧିକା ମତେ ଡାକସନ୍ ରାଧା ରାଧା ବୋଲି। ତ ମାମୁଁ ଗୋ, ଆମେ ଯାଏସୁଁ ନ ବୋଲୁଛେଁ। ହଏ ମା, ଆମର୍ ଘରେ କେତେ କାମ କରବାର ଅଛେ ନା ଲୋ। କାଁ ବୋଲଛ? ଆଗୋ ମାମୁଁ। ଆମର୍ ନିନିକେ ଟିକେ ମୁଇଁ ହସ୍ପିଟାଲ ନେଇକି ନେମି ବୋଲୁଛେଁ। ତମର ନନୀ କା? ହଏ। ଆଗୋ, ମୋର୍ ମନ୍ ଜୀବନ ଭଲ୍ ନାଇଁ, 3 ଦିନ ହେଲା ଖାଇବା ନାଇଁ ନା ଲୋ। ହସ୍ପିଟାଲ ଯିବ? ହଏ, ହଏ। ଯିବାଟା ଯିବ, ହରବର ନାଇଁ ହୁଅ। ହଁ। ହରବର ହେଲା ଆଠୁ ପାଠେ ତୀର ପାନ ପଥର କାଟେ ବୋଲଛେ। ସତେ? ହଁ, ହଁ। ଏ ମା, ଜଲଦି ଟିକେ ଆସିଲ ନା। ହଁ। ଆର୍ କାଣା ବି ହେଇଯିବୁ। କାଁ ବୋଲଛ ହର ଦାଦା? ହଏ ଗୋ! ଏବେ ତ ବର୍ତ୍ତମାନ ତମର ଜନ୍ମ ସରିଗଲା। ତମର ଜନ୍ମ ସରଲା କି ନାଇଁ? ହେଲେ ବର୍ତ୍ତମାନ ତମର ନାଁ ଆସବା ଏବେ। ଜନ୍ମ ପରେ ନାଁ? ହଇଲା ବହୁ। ଗୋ! କାନ ପାରିକି ଶୁନ। ହଁ। ରାଧା। ହଁ। ଆରବି କହେସନ୍? ରାଧିକା। ରାଧା ଏବଂ ରାଧିକା ମିଶାଲେ କେତେଟା ଅକ୍ଷର ହେଲା? ରାଧା ଦୁଇଟା, ରାଧିକା ତିନିଟା। କେତେଟା ହେଲା? ସବୁ ହେଇକରି ପାଞ୍ଚଟା ଅକ୍ଷର ହେଲା ନା ଲୋ। ପାଞ୍ଚଟା ଅକ୍ଷର ହେଲା। ହଁ, ହଁ। ରାଧା ଏବଂ ରାଧିକା ମଧ୍ୟରେ ପାର୍ଥକ୍ୟ କଣ? ମା ଗୋ, ଇ ପିଲା ଇତରେ ଇତରେ ପଚରାବେ କାଁ ବୋଲଛେ ମୁଇଁ। ରାଧା ବି ଦୁଇଟା ବୁଝାବ, ଆର୍ ରାଧିକା ବି ତିନିଟା ବୁଝାବ। ରାଧା ଏବଂ ରାଧିକା ମଧ୍ୟରେ ପାର୍ଥକ୍ୟ କଣ? ତାର ଯୁକ୍ତ କଣ? ବିଭକ୍ତ କଣ? ବୋଇଲେ ଆର୍ ଦୁସରା ଲୋକ୍ ନି ବାହାରନ୍? ଆଁ? ଆର୍ ଦୁସରା ଲୋକ୍ ନି ବାହାରନ୍? ଦୁସରା ଲୋକ୍ ବାହାରିବା, ତାର ଟାଇମ ହେଲେ ବାହାରିବା। ବୋଇଲେ ଦିନର 12 ବଜେ? ହଁ, ତାର ହିଟ୍ ହେଲେ ବାହାରିବା। ହେନ୍ତା କାଁ? ହଁ। ମା ଗୋ, ଇମାନେ ପାଏନ୍ ପିଇ ନାଇଁ ଦିଅନ୍ କାଁ ହେଲା ବାଗିର୍ ଲାଗୁଛେ। ହଏ। ନାଇଁ କାଁ ଲୋ? ହେଲେ ମୁଇଁ ନାଇଁ ଯାଏ ବୋଲସି। ଆଗୋ। ମା, ମୁଇଁ ବୋଲେ ନାଇଁ ଯାଏ ବୋଲସି ହେନ୍ତି ଲାଗି। ଇମାନେ କାଇଁ ଆଇଛନ୍ ଗୋଟା ଚାରି ପାଞ୍ଚ? କେନ୍ଟା ଇମାନେ? ତାର ସଙ୍ଗେ ସଙ୍ଗେ ଆମର କଷ୍ଟ ଆଜ୍ଞା ବି ଆଇଛନ୍, କାଇଁ ଆଇଛ? ଇମାନେ କାଁ? ହଁ। ମା ଗୋ, ଆଜି କା ଇଟା ଆମେ ମାନେ ଆସ୍ଲୁ ଯେ ଆମର ସାଙ୍ଗେ ଆସିଛନ୍ ନା ଲୋ। ତୋର ଫଟୋ ନେବେ ପରେ ଆର୍ ପଲଙ୍କଟେ ଦେଖବେ। ତ ନନି ଲୋ। ହଁ। ଏ ଗୁଲମୁଲିଆ ପିଲାକେ କହିଦେଲେ ଯେ ଛାଡ଼ବେ ନାଇଁ, ନାଇଁ ଛାଡ଼। ନି ଛାଡ଼ଲେ ବଢ଼େ ଗୁଲମୁଲିଆ ଇ ପିଲା। ହଏ ତ। ମାସେ ବେଲେ ତ ଏନ୍ତା ନାଇଁ ଥିଲେ ଲୋ, ଏବେ କେତେ ଗୁଲମାଲ କରୁଛନ୍। ତ ମାମୁଁ ଗୋ। ଆରେ ଶୁନ ରେ ବିଦୁଷ, ନ ଧରିବ ଦୋଷ ଗୋ। ହଏ, ହଏ। ଯାହା ଗୁରୁଠୁ ଗୋଚର। ଆରେ ସୁପକ ମୋ ପିତା, ସୁପ୍ରଭା ମୋର ମାତା ଗୋ। ଆଦ ନାମ କାନ୍ତା ମୋର। ଆଦ ନାମ କାନ୍ତା ମୋର ଗଲା ମାଲି। ଆଦ ନାମ କାନ୍ତା ମୋର। ପ୍ରକୃତରେ ମତେ ସବୁ ଆଡ୍ରେସ ଦରକାର। ଯେନ୍ ପୁରାଣେ ଲେଖା ହେଇଥିବା, ସେଟା ବି ମତେ ଦରକାର। ତ ମାମୁଁ ଗୋ। ଓ! ଆରେ ଶୁଣ ରେ ବିଦୁଷ, ନ ଧରିବ ଦୋଷ ଗୋ। ଯାହା ଗୁରୁଠୁ ଗୋଚର। ଆରେ ସୁପକ ମୋ ପିତା, ସୁପ୍ରଭା ମୋର ମାତା ଗୋ। ଆଦ ନାମ କାନ୍ତା ମୋର। ଆଦୌ ନାମ କାନ୍ତା ମୋର ଗଲା ମାଲି। ଆଦୌ ନାମ କାନ୍ତା ମୋର। ତ ମାମୁଁ ଗୋ, ସେ ଆମର ଆଜ୍ଞା ଗୁଟେ 50 ଟଙ୍କା ମତେ ଦେଇଥିଲେ ଗୋ ମାମୁଁ। ହଁ, ହଁ। ତାଙ୍କର ମନବାଞ୍ଛା ପୂର୍ଣ୍ଣ ହଉ ବୋଲ ଆନନ୍ଦ ଏକବାର। ହରି ବୋଲ। ତାଙ୍କର ଯୁଗ ଯୁଗରେ ଉନ୍ନତି ହଉ ବୋଲ ଆନନ୍ଦ ଏକବାର। ହରି ବୋଲ। ଆରେ ମତେ କଥାଟେ ପଚରିଥିଲେ ଗୋ ମାମୁଁ। କାଁ ବୋଲିକରି? ଯେ ସବୁ ଫୁଲେ ଭ୍ରମର ମାନେ ବସନ୍। ହେ। ହେଲେ କେନ୍ ଫୁଲେ ନାଇଁ ବସନ୍? ଠିକ କଥା। ଇ କଥାଟା ପଚରିଥିଲେ ଗୋ ମାମୁଁ। ଆହା। ତ କାଣା ଅଛେ ଜାନିଛ? ମାଲିଆ ସାମାନ ଦି କରି ଛାଡ଼ବା, ପଇସା ଦେବା। ତ କାଣା ଅଛେ ଜାନିଛ ଗୋ ମାମୁଁ? କେନ୍ତା ଅଛେ? ଇ ସଂସାରେ ଯେତେ ବି ଫୁଲ ଫୁଲୁଛେ ଗୋ ମାମୁଁ, ହଁ, ହଁ। ସବୁ ଫୁଲେ ଭମର ବସସି। ହଁ। ହେଲେ କେନ୍ ଫୁଲେ ଭମର ନାଇଁ ବସେ ଜାନିଛ? କେନ୍ ଫୁଲେ ମା? ମାତାର ଗର୍ଭରେ ଯେନ୍ ଫୁଲ ଫୁଟୁଛେ, ହଁ, ଯେନ୍ ଫୁଲରୁ ଆମେ ଜାତ ହଉଛୁଁ ଗୋ ମାମୁଁ, ହଁ, ସେ ଫୁଲେ କେବେ ଭମର ନାଇଁ ବସେ ଗୋ ପିଲା। ଯେନ୍ ଫୁଲେ ତୁମେ ଜାତ ହଉଛ, ହଁ, ସେ ଫୁଲେ ଭମର ନାଇଁ ବସେ। କେବେ ନାଇଁ ବସେ। ଆର୍ ବସିଥିଲେ କେନ୍ତା ହେବା? ତୁମର ହେଆଡ଼େ ବସୁଥିବା ଅରସ କୁପା। ହଏ। ହଁ? ମାଇ ପେଟ୍ ଭିତରକେ ଯାଇକରି ବସବେ କେଁ? ତୁମର ହେ ଅରସ କୁପା ଆଡ଼େ ବସୁଥିବା ବୋଲୁଛେ। ଓ, ପେଟ୍ ଭିତରେ ଭମର କଥା ବୋଲ। ହଁ, ହଁ, ମା। ତ ମାମୁଁ ଗୋ। ଓଏ! ତ କାଣା ଅଛେ ଜାନିଛ? କେନ୍ତା ହେଇଛେ? ଆର ସୁନ୍ଦରୀ ବୋଲି ତେଜ କରିବାରୁ ରେ ପଦ୍ମରେ ଲାଗିଲି ମୁଣ। ଓ ସୁନ୍ଦରୀ ବୋଲି ତେଜ କରିବାରୁ ରେ ପଦ୍ମରେ ଲାଗିଲି ମୁଣ। ବୃଷଭାନୁ ବରି ଚଞ୍ଚଲା ପାଲିଲେ ଯେ ସେଦିନୁ ରାଧା ମୋର ନାମ। ସେଦିନୁ ରାଧା ମୋର ନାମ ଗୋ ଢୁଲିଆ। ସେଦିନୁ ରାଧା ମୋର ନାମ। ମାମୁଁ ଗୋ। ଓ! ଏ ପିଲାମନ ଧ୍ୟାନ ଦେଇକରି ଶୁନ। ଆମକେ ଛାଡ଼ବ ନ। ଆଁ? ମୋର୍ ମନ ହଲେ ଯା। ହେନ୍ତା କେ? ଆର୍ ଦେଖ ବ୍ୟାକରଣ ଗୁପ୍ତ ଭାଗବତରେ ଅବା ହରିବଂଶ ଗ୍ରନ୍ଥ। ଦେଖ ବ୍ୟାକରଣ ଗୁପ୍ତ ଭାଗବତରେ ଅବା ହରିବଂଶ ଗ୍ରନ୍ଥ। ଦୁର୍ବାସା ରାଧିକା ନାମ ଦେଇ ଗଲେ ଗୋ, କହଇ ରସିକ ଠିକ। କହଇ ରସିକ ଠିକ ଗଲା ମାଲି, କହଇ ରସିକ ଠିକ। ତ ମାମୁଁ ଗୋ, ରାଧା ଏବଂ ରାଧିକା ମଧ୍ୟରେ ପାର୍ଥକ୍ୟ କାଣା ବଏଲ? ତ ମାମୁଁ ଗୋ, ହେ ଯୁଗ୍ମ ଅକ୍ଷରର ନାମ ଯାହାଙ୍କର ରେ ପୁରୁଷ ଲିଙ୍ଗ ଅଟଇ। ଯୁଗ୍ମ ଅକ୍ଷରର ନାମ ଯାହାଙ୍କର ରେ ପୁରୁଷ ଲିଙ୍ଗ ଅଟଇ। ତେଣୁ ମୋର ନାମ ଯେ ରାଧିକା ମାମୁଁ ଗୋ, ଅଯୁଗ୍ମ ସଂଖ୍ୟା ବୋଲାଇ। ଅଯୁଗ୍ମ ସଂଖ୍ୟା ବୋଲାଇ ଗଲା ମାଲି, ଅଯୁଗ୍ମ ସଂଖ୍ୟା ବୋଲାଇ। ତ ମାମୁଁ ଗୋ, ବୋଲେ ନେଇ ନେଇ ଛାଡ଼ ଆମକେ। ହଁ। ନେଇ ନେଇ ଛାଡ଼। ଯିବ। ତ ମାମୁଁ ଗୋ। ଓ।